ଯେତେ ଭି ଦେବା ଦେବୀ ଅଛନ୍, ସମସ୍ତଙ୍କନୁ ବଡ଼ ଦେବା ଦେବୀ କିଏ ଜାନିଛ? ମା ବାପା। ମା ବାପା। ହଁ। ଯଦି ତମେ ନିଜର ମା ବାପାକେ ମାନି ନାଇଁ ପାରବାର୍, ତାଙ୍କୁ ଯଦି ଦୁଃଖେ ରଖିଛ ବୋଇଲେ ସଖା ହୋ, ହଁ। ସେ ଭଗବାନ ତାକର୍ ନିକେ ଯେ କରି ତମେ 10ଟା ନଡ଼ିଆ ଫଟାଲେ ଭି, ହଁ, ହଁ। ହଁ, ଆର୍ ଧପକାଡ଼ିରେ ଜାଲି ଜାଲି କରି 10 ପକେଟ ସରାଇ ଦେଲେ ଭି। ମୁଇଁ ମନ୍ଦିରକେ ସେବା କରୁଛେଁ ଆର୍ 10ଟା ନଡ଼ିଆ ଆଘ ଚଢ଼େଇଛେଁ ବୋଲେ ବି ନାଇଁ ଶୁନ। ନାଇଁ ଶୁନ। ଯାହାର ଯଦି ଭକ୍ତି ଅଛେ, ହଏ, ହଏ। ହେ ଘରେ ନିଜର ମା ବାପା ନ ଏକା ସେ ଭକ୍ତି ରଖ। ଢାବୁ ଗୁଡ଼ି ନାଇଁ କେଁ? ଶୋଇଥିଲେ ବି ତାର ଚିନ୍ତିବେ। ସଖା ହୋ, ସେଥିଲାଗି ଯେହେତୁ ସେ ମା ବାପା ଲାଗି ଆମେ ଆଜି ସ୍ଥାନରେ ଉପସ୍ଥିତ ହେଇଛୁଁ, ସେ ମା ବାପାର ନାଁ ଟିକେ ଧର୍ମା। ଧର୍ମା ତ? ତମେ ନାଇଁ ଧର? ସଖା ହୋ, ଧର୍ମା ତ? ହୋ, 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 ହୋ। ସଖା ହୋ, ଧର୍ମା ତ? ହୋ, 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 ହୋ। ସୁନ୍ଦର ସୁନ୍ଦର ମୋର ମଧୁରା, ସୁନ୍ଦର ସୁନ୍ଦର ମୋର ମଧୁରା, ଆପଦେ ବିପଦେ ସାଥେ ଦୁଇନା। ସଖା ହୋ, ସୁନ୍ଦରନୁ ବି ବହୁତ ସୁନ୍ଦର, ଆର୍ ମହୁନୁ ବି ବହୁତ ମିଠା। ଆଚ୍ଛା, ଆଚ୍ଛା। ସେ ଦୁଇଟା ନାଁ କାଣା ଜାନିଛ? କାଣା ହୋ? ଦେଖୁଛ, ଆମର ଚାରିଆଡ଼େ ବସିଛନ୍। ଗୁଟେ ମା ଆର୍ ଗୁଟେ ବାପା। ସଖା ହୋ, ଜଣେ ବାପା, ଜଣେ ମା ରେ ମନୁଆ, ଜଣେ ବାପା, ଜଣେ ମା। ଜଣେ ବାପା, ଜଣେ ମା ରେ ମନୁଆ, ଜଣେ ବାପା, ଜଣେ ମା। ସଖା ହୋ, ଆର୍ କେନ୍ତା ଅଛେ ଜାନିଛ? କାଣା? ଗୁଟେ ଶିଶୁକେ ଯେତେବେଲେ ମା ବାପା ଜନ୍ମ ଦେସନ୍, କାଣା ଭାବିଥିସନ୍ ଜାନିଛ? କାଣା ଭାବସନ୍ ହୋ? ହାଁ? ଏଛିନି ଯେନ୍ତା ଛୋଟ ଅଛେ, ଆମର ହାତ ଧରି କରି ଇ ସୁନ୍ଦର ସଂସାରକେ ଦେଖୁଛେ। ଯେତେବେଲେ ଆମେ ବୁଢ଼ା ବୁଢ଼ୀ ହେଇଯିମୁ, ଇ ମୋର୍ ଛୁଆର ହାତ ଧରି କରି ଆମେ ଇ ବାଟ ଚାଲମୁ ବଲସନ୍। ଆର୍ କେନ୍ତା କହେସନ୍ ଜାନିଛ? କାଣା କହେସନ୍? ହେଁ? କାଣା? ବାପାକେ ଯେତ୍କି ଭି ଜର ଆନୁଥାଉ ନା କାଁ ହେଲା ଯେ, ହଁ। ସକାଲୁ ଉଠିକରି କାମ କରି ଯାଏସନ୍। ଛୁଆମାନଙ୍କର ଲାଗି ନି ଗଲେ କାହା ଲାଗି ଯିବେ? କାହା ଲାଗି ଯିବେ? ହେଁ? ଏତେ ଦୁଃଖ କଷ୍ଟ କାହା ଲାଗି? ସେ ଶିଶୁର ଲାଗି ଆଜ୍ଞା। ଛୁଆ କୁଟୁମ ଲାଗି ବୋଲବ। ଛୁଆ କୁଟୁମ ଲାଗି। ହଁ, ହଁ। ସଖା ହୋ, ଆର୍ କେନ୍ତା କରସନ୍ ଜାନିଛ? କାଣା କରସନ୍? ହେଁ? ଆରେ ମୋର ଧନ ମୋର ସୁନା ରାନୀ ବୋଲି ମା ଖେଲାଉଥିସନ୍ ଘରେ, ଘରେ ହୋ ସାଥେ ମା ଖେଲାଉଥିସନ୍ ଘରେ। ଆରେ ମୋର ଛୁଆ କୁଟୁମ ଖାଇବେ ବୋଲି ବାପା ଭିଜୁଥିସନ୍ ଝାଲେ, ବାହାରେ ସତେ ବାପା ଭିଜୁଥିସନ୍ ଝାଲେ। ଆରେ ମୋର ଧନ ମୋର ସୁନା ରାନୀ ବୋଲି ମା ଖେଲାଉଥିସନ୍ ଘରେ, ଘରେ ହୋ ସତେ ମା ଖେଲାଉଥିସନ୍ ଘରେ। ଆରେ ମୋର ଛୁଆ କୁଟୁମ ଖାଇବେ ବୋଲି ବାପା ଭିଜୁଥିସନ୍ ଝାଲେ, ବାହାରେ ସତେ ବାପା ଭିଜୁଥିସନ୍ ଝାଲେ। ସଖା ହୋ, ସଖା ହୋ। ଏତେ ଦୁଃଖ କଷ୍ଟ ମା ବାପା ଲାଗି, ମା ବାପା ଲାଗି କିଏ କରିଥିସନ୍ ଜାନିଛ? ନିଜର ମା ବାପା ଏକା ଗୁଟେ ଛୁଆ ଲାଗି ଏତେ ଦୁଃଖ କଷ୍ଟ କରିଥିସନ୍। ହଁ, ହଁ। ତାକୁ ବଢ଼େ ଉଡ଼େ କରି ଖାଇବାର କେ ମୁଠେ ଦେଇଥିସନ୍। ହଁ, ହଁ। ଏଛିନି ଯେନ୍ତା ତମେ ଆସିକରି ନ ଦୁଃଖ କରୁଛ। ହଁ, ହଁ। ହଁ, ଆର୍ ସକାଲ ପାହେଲେ ତୁମର ଛୁଆ କୁଟୁମକେ ସଗଲୁଛ। ସବୁ ବାପା ମାନେ ହେନ୍ତା କରସନ୍। ମୁଇଁ କମ୍ ଭାଗ୍ୟ କରିଛେଁ ଯେ ମାଇଝି ମାର୍ ଖାଉଛେଁ ଡେଲି। ସତେ କାଁ ହୋ ସଖା? ହେଥିରୁ ଭାଗ୍ୟରୁ ଆର୍ ବଡ଼ ଭାଗ୍ୟ ନେନ। ସଖା ହୋ, ଜଣେ ବାପା ଜଣେ ମା ରେ ମନୁଆ, ହେ ଜଣେ ବାପା ଜଣେ ମା। ଜଣେ ବାପା ଜଣେ ମା ରେ ମନୁଆ, ହେ ଜଣେ ବାପା ଜଣେ ମା। ସଖା ହୋ, ମା ବାପାର କେନ୍ତା କରସିସନ୍ ଜାନିଛ? ଜାନ। ହାଁ? ଏଛିନି ତ କେତେ ପ୍ରକାରର ଦୁଲି ଆସୁଛେ, କେନ୍ତାଟା ଜାନିଛ? ତମକେ ଧରିକରି ବସେଇ ଦେବା, ହେନ୍ତା ଭାଉଁରେ କିନ୍ଦରି ଦେବା, ହେଲେ ତଲେ ପଡ଼ି ମରମି ବୋଲବ। ଛୁଇଁ ଦାବି ଦେଲା କିନ୍ଦରୁଥିବୁ ନା। ଡିସ୍କୋ ଡ୍ୟାନ୍ସ, ହଁ। ଚକ୍ରି ଦୁଲି ଆସୁଛେ। ହଏ, ହଏ। କିନ୍ତୁ ଆଘର କାଲେ ହେନ୍ତା ଦୁଲି ମାନେ ନାଇଁ ଥି। କେନ୍ତା ଦୁଲି ଥିଲା ଜାନିଛ? କାଁ ଦୁଲି? ନିଜର ମା ବାପା ମାନେ, ହଏ, ନିଜର କୁଲେ ବସେଇ କରି ନିଜର ଛୁଆ ମାନକୁ ଖେଲେଇଛନ୍, ଦୁଲି ଦୁଲେଇଛନ୍। ହଁ, ହଁ। ଜାନିଛ? କେନ୍ତା କରି ଜାନିଛ? ଆଁ? ତମକୁ ହେ କୁଲେ ଖେଲଉଥିଲେ ନି କେଁ? ହଏ, ହଏ। ଇ ମୋର୍ ମା ବାପା ମାନେ ମତେ କୁଲେ ବସେଇ କରି ମତେ ଖେଲେଇଛନ୍। ସଖା ହୋ, ସେ କୁଲରୁ ଆର୍ କୁଲ କାହିଁ ପାଇବ? ସେ ଶାନ୍ତିରୁ ଆର୍ ଶାନ୍ତି କେନ ପାଇବ? ହେଁ? ସଖା ହୋ, ଆର୍ କେନ୍ତା କରସନ୍ ଜାନିଛ? କାଣା? ଆର୍ ଛୁଆକେ ସକଲି ଲୋରି ଗୀତ ଗାଇ ମା ଦୁଲାସନ୍ ଦୁଲୁପଟା। ଖରେ ହୋ ସତେ ମା ଦୁଲାସନ୍ ଦୁଲୁପଟା। ଆରେ ଯାନି ଯାତରାକେ ଦେଖି ଗଲେ ସତେ ଖନ୍ଦେ ବସେଇଥିସନ୍ ବାପା, ବାହାରେ ସତେ ମୁଡ଼େ ବସେଇଥିସନ୍ ବାପା। ଆର୍ ଛୁଆକେ ସକଲି ଲୋରି ଗୀତ ଗାଇ ମା ଦୁଲାସନ୍ ଦୁଲୁପଟା। ଖରେ ହୋ ସତେ ମା ଦୁଲାସନ୍ ଦୁଲୁପଟା। ଆରେ ଯାନି ଯାତରାକେ ଦେଖି ଗଲେ ସତେ ଖନ୍ଦେ ବସେଇଥିସନ୍ ବାପା, ବାହାରେ ସତେ ମୁଡ଼େ ବସେଇଥିସନ୍ ବାପା। ଛୁଆ ଲାଗି ବାପା କେତେ ଦୁଃଖ ସହୁଛେ, ପଢ଼ି ଯା ଧନ ବୋଲି ମା ମନ ଧରୁଛେ। ଛୁଆ ଲାଗି ବାପା କେତେ ଦୁଃଖ ସହୁଛେ, ପଢ଼ି ଯା ଧନ ବୋଲି ମା ମନ ଧରୁଛେ। ପଦ ଯୋଡ଼େ ରାମ ସୁନାରେ ମନୁଆ। ସଖା ହୋ, କେତେ ନାଇଁ ଦୁଃଖର କଥା। ସେ ମା ବାପା ମାନେ ସବୁବେଲେ ଗୁଟେ ଛୁଆ ଲାଗି ଏକା ଦୁଃଖ କଷ୍ଟ ସହିଥିସନ୍। ହାଁ? ନିଜେ ଉଦାରେ ଶୁଇକରି ନିଜର ଛୁଆମାନେ କେନ୍ଥି ସୁଖାରେ ଶୁଇବେ, କେନ୍ଥି ଭଲସେ ଶୁଇବେ, ସେଟା ଭାବୁଥିସନ୍। ଛୁଆକେ ଆର୍ ହେନେ ଶୁଆବେ। ସଖା ହୋ, ମା ବାପାର ପ୍ରେମ ଏକା ପ୍ରକୃତ ପ୍ରେମ। ଏ ସଂସାରେ ଯେତେ ବି ପ୍ରେମ ଅଛେ, ମା ବାପା ନୁ ପ୍ରକୃତ ପ୍ରେମ ଆର୍ ସଂସାରେ ନେଇନ। ମା ବାପା ଏକା ଗୁଟେ ଶିଶୁକେ ନିସ୍ୱାର୍ଥପର ଭାବେ ପ୍ରେମ କରସନ୍। ଆଚ୍ଛା, ଆଚ୍ଛା। ଯେନ୍ଥିରେ ସ୍ୱାର୍ଥ ନେଇ ଥାଏ ସଖା। ହଁ, ହଁ, ହଁ। ଯେନ୍ଥିରେ କିଛି ପାଇବାର ଆଶା ନେଇ ଥାଏ, ହଁ, ହଁ। ହେନ୍ତା ପ୍ରେମ କରସନ୍। ଆଚ୍ଛା, ଆଚ୍ଛା। ସେ ମା ବାପା ମାନକୁ ଆଜି ମୋର୍ କୋଟି କୋଟି ପ୍ରଣାମ ସଖା। ସଖା ହୋ, ଜଣେ ବାପା ଜଣେ ମା ରେ